ହ୍ୟାଲୋ ଗାଇସ୍, କେନ୍ତା ଅଛ ସବେ? ଆଶା କରୁଛେଁ ବହୁତ ବଢ଼ିଆ ଥିବ। ମୋ ନାଁ ହଉଛେ ଆରମ ବାବା, welcome to my mini vlog. ତ ଗାଇସ୍, ଏଟାକେ ବହୁତ ଦିନ ଦେଖୁଥିବ, ଘର ଯାଇଥିଲା, ପଲେଇ ଆସଲା। ତାକର ଗାଁ ହଉଛେ ରାଜଗାଙ୍ଗପୁର ଆଉ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ, ଆଉ ଆମରଟା ହଉଛେ ସମ୍ବଲପୁର। OD 15 ବେଲେ OD 16। ତ ଏଟା ଯାଉଛୁଁ ଟିକେ ଛକ୍ ଆଡ଼େ, କିଛିଟା ତାମାନେ ଖାନା ପିନା କର୍ମୁ, ଆସ୍ମୁ। ତ ଚାଲ, ଚକୁଡ଼ି ଯାଉଛୁଁ, ପହଞ୍ଚିଲେ ଆପଣମାନଙ୍କୁ ମୁଇଁ ଦେଖଉଛେଁ। ତ ଗାଇସ୍, ଏଟା ଚା ଦୁକାନ ପଲେଇ ଆଇଛୁଁ ଚା ପିଇବାର୍ ଲାଗି। ତ ଗାଇସ୍, ଚା ପଲେଇ ଆସଲା। ଟେଷ୍ଟିଂ ହେଉଛେ ଗାଇସ୍ ସେଠି। କେନ୍ତା ଲାଗୁଛେ? ଠିକ୍ ଅଛେ ଗାଇସ୍, ଅଦରକ ବାଲା। ଗାଇସ୍, ଇନେ ଚା ଚୁଇ ପିଇକିନା ଯାଉଛୁଁ ଏଟା ଢାବା ଆଡ଼େ ଟିକେ ଖାଇକି। ଦେଖି ପାରୁଥିବ, ଦୁକାନ ମାନେ କିଛି ପ୍ରକାର ଲାଗିଛେ। ଇନେ ଚା ଦୁକାନ ଗୁଟେ ଥିଲା, ଇନେ ଚା ପି, ଇନେ କାର ମାନେ ମଡିଫାଏ ହେସି, ଦେଖି ପାରୁଥିବ। ତ ଚାଲ। ପେଟ୍ରୋଲର ରେଟ୍ ଗାଇସ୍ 101 ଆଉ ଡିଜେଲର ରେଟ୍ 97। ତ ଗାଇସ୍, ଗୁଟେ ଏଇଟା ପଇଡ଼ ଦୁକାନ ପଲେଇ ଆଇଛୁ, ପିମା ଗୁଟେ। ଦେଖ କେନ୍ତା ପୁରା ବଢ଼ିଆ ଅଛି। ଏତେ ରେଟ୍ ଅଛି ହେଲେ ବି ପିବାର୍ କେ ପଡୁଛି। ଗାଇସ୍, ଇନେ ପଇଡ଼ ପାନି ପିଇ ସାରଲୁ, ଏଖନ ଯାଉଛୁ ଟିକେ ଖାଇମୁ। ଏଟା କାଁ କହେସି? Chinese puff. ଏଟା ଅର୍ଡର କରିଥିଲା, ଆନଲା ଏଟା। ଗରମ ଅଛି? ପୁରା ବହୁତ ଗରମ ଅଛି। ଚାଲ ଗାଇସ୍, ଖାଇ ଦେଖମା। ତୁଇ ପହେଲା ଖାଇ ଦେଖ ଟିକେ। ଏନ୍ତାଟା ଗାଇସ୍ କେବେ ମୁଇଁ ଖାଇନି। अरे बाप रे, ऐसे लगा के खाते हैं। ଏବେ କେନ୍ତା ଲାଗୁଛେ ଟେଷ୍ଟ? ଗାଇସ୍, ଏଟା ଖାଇକିନା ବୁଲି ଆସିଲୁ, ଗୁପଚୁପ ଖାଇମା। କେନ୍ତା ଲାଗୁଛେ? ଠିକ୍ ଲାଗୁଛେ। ଆମର ଆଡ଼େ ଗାଇସ୍ ତେତେଲ ପାନିର ମିଳୁଛି, ଇଆଡ଼େ ଧନିଆ ପତର। ଇଆଡ଼ର ଗାଇସ୍ ଟେଷ୍ଟ ଅଲଗା। ତ ଗାଇସ୍, ସେନେକା ଗୁପଚୁପ ଖାଇକିନା ପଲେଇ ଆସିଲୁ ହୋଟେଲ ଆଡ଼େ, ରୁଟି ପାର୍ସଲ କରିକିରି ନେମୁ। ଏଟା ହୋଟେଲଟା ଦେଖି ପାରୁଥିବ, ଇନେ ବନାବନି କରୁଛନ୍। ତ ଗାଇସ୍, ଇନେ ରୁଟି ପାର୍ସଲ ହେଇଗଲା, ଦେଖି ପାରୁଥିବ। ଆଉ ଏখানে ଚିକେନ ଚିଲ୍ଲି ମାନେ ଅଛେ, ଅଣ୍ଡା ବି ସବୁ ବନସି ନନଭେଜ। ଲେକିନ୍ ଶ୍ରାବଣ ମାସ ଚାଲୁଛେ, ଏଥିର୍ଲାଗି ଆମେ ନି ଖାଇବା। ତ ଏଟା ବାହାରଲୁ, ଏଖନ ଆମେ ଯେନେ ରହିସୁଁ, ଏଟା ମୋଟୁ। Hello guys. Motu କାହିଁ ଯାଇଥିଲୁ? ବିରିୟାନୀ ପ୍ୟାକ୍ କରି ଆସିଥିଲା। ତ ଗାଇସ୍, ଇନେ ଖାଇ ଖୁଆ କିନା ପ୍ୟାକିଂ କରିକିନା ଯାଉଛୁଁ ହେଲା। ଆଶା କରୁଛେଁ ଆପଣମାନଙ୍କୁ ବ୍ଲଗ୍ଟା ଭଲ୍ ଲାଗିଥିବା। ଲାଇକ୍, ଫଲୋ କରିଦେବ। ବହୁତ ବହୁତ ଧନ୍ୟବାଦ। ନମସ୍କାର, ବାଏ ବାଏ ଗାଇସ୍।